ମାତ୍ର 3000। 3000 ଟଙ୍କାରେ ଶାଢ଼ୀ। ମାତ୍ର 3000। କାମ ଦେଖୁନ୍ କେତେ ହେଇଛେ। ମୁଇଁ ସେଥିଲାଗି କହେସି, ଦେଖୁନ୍, ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରର ସବୁଠାରୁ ଶସ୍ତା ମିଳୁଥିବା ସମ୍ବଲପୁରୀ ଶାଢ଼ୀ ଦୋକାନ। ଦେଖୁନ୍, ଇ ଶାଢ଼ୀ। ଏଟା ବହୁତ ଦିନ ବାଦ ଆସିଛେ ଏଇ ଶାଢ଼ୀଟା। ଆଚ୍ଛା। ଏଟା ଆସବା ମାତ୍ର 2600ରେ ଆସବା। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, 2600 ଟଙ୍କାରେ ଦେଖୁନ୍। ଅରେଞ୍ଜରେ ମେରୁନ୍ କଲରର କମ୍ବିନେସନ ଅଛି। ସପ୍ତା ଥାଇକି ଦେଖୁନ୍, ଆପଣଙ୍କର ଟେରାକୋଟାର ଚକ୍ର ଥାଇକି। କଲର କମ୍ବିନେସନ ବି ଦେଖୁନ୍, ପୁରା ପାଟ ଶାଢ଼ୀ ଲେଖା କାମ ହେଇଛେ ଦେଖୁନ୍। ଏଟା ଆସବା ଚାରେ ଦେଖୁନ୍, ପୁରା ପାଟ ଶାଢ଼ୀରେ ଆସି। ଇ ବଡିର କାମଟା ପିଓର ପାଟରେ ଆସି। ପାଟ ମଡେଲର। ହଁ। ହେଲେ ଏଟା କଟନ ହେ, ଏଟା ଷ୍ଟାଣ୍ଡାର୍ଡ ବର୍ଡରରେ ଆସବା। ଏ ଦେଖୁନ୍ ଆଞ୍ଚଲ। ଏଟା ଆସବା 10,000ରେ ଆସବା। ଆଉ ବଢିଆ। ମାତ୍ର 10,000 ଟଙ୍କାରେ? ମାତ୍ର 10,000ରେ ଫୁଲ ଟିସୁ, କଟନ ଟିସୁ ଅଛି। କଟନ ଫୁଲ ଟିସୁ, ଡବଲ ସପ୍ତାରେ ଅଛି। ଡବଲ ସପ୍ତା। Double border. ଏଥିରେ ଆଞ୍ଚଲରେ ବି ସପ୍ତା ଆସବା ଦେଖୁନ୍। ଦେଖୁନ୍ ଆଞ୍ଚଲ। ଆଉ ତାର ବ୍ଲାଉଜ ପିସ୍‌ରେ ବି ସପ୍ତା ଆସବା। ବ୍ଲାଉଜ ପିସ୍ ୱାର୍କରେ ବି ସପ୍ତା ଆସିଯିବ। ଏଟା ଆସବା ମାତ୍ର 6500ରେ ଆସବା। ବହୁତ ହି ସୁନ୍ଦର ଅଛି ଦେଖୁନ୍, 6500ରେ। ମାତ୍ର 6500। ଡବଲ ସପ୍ତା ଶାଢ଼ୀ ଦେଖୁନ୍, ଡବଲ ଡବଲ ସପ୍ତା, ଡବଲ ବର୍ଡର, ବ୍ଲାଉଜ ପିସ୍‌ରେ ବି ସପ୍ତା, ସବୁଥିରେ। ଏଟା ଆସବା ଡବଲ ଷ୍ଟାର। ଡବଲ ଷ୍ଟାର ସପ୍ତା ଦେଖୁନ୍, ନୂଆ ଡିଜାଇନରେ ଅଛି। ପୁରା ନୂଆ ଡିଜାଇନ, ନୂଆ କଲର ବି ଅଛେ। ଗ୍ରୀନରେ କଫି କଲରର କମ୍ବିନେସନ ଅଛେ। ଆଚ୍ଛା। ଏଟା ଆସବା 7500ରେ ଆସବା। ମାତ୍ର 7500 ଟଙ୍କା ଦେଖୁନ୍, ଆପଣ ନେଇ ପାରବେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ କେ ପହଞ୍ଚିଲିନ ବିଚିତ୍ରା ନାନୀଙ୍କର ଦୁକାନକେ, ଯେନ୍ ଜାଗାନେ ସମ୍ବଲପୁରୀ ଶାଢ଼ୀ ବହୁତ ସବୁନୁ ଶସ୍ତା ଦାମରେ ମିଲସି। ଆପଣମାନେ ସମ୍ବଲପୁର ସହର କାଣା, ଆପଣମାନେ କେନ୍ସି ଜାଗାନୁ ଦେଖି ଦେଖୁନ୍, ସମ୍ବଲପୁରୀ ଶାଢ଼ୀ ତାକର୍ନୁ କମ୍ପେୟାର କରି ଦେଖୁନ୍, ସବୁନୁ ଭିଡିଓ ଦେଖୁନ୍, ତାରପରେ ଇନୁ କମ୍ପେୟାର କରି ଦେଖୁନ୍, କେତେ ଶସ୍ତାରେ ତାକର୍ନୁ ମିଲି ଯାସି ଯେ ଆପଣ ବହୁତ ହି ଫାଇଦାରେ ରହିବେ ଯଦି ବିହାଘରିଆ ବଡ଼ଘରିଆ କଲେକ୍ସନ୍ ଆପଣମାନେ ତାକର୍ ଦୁକାନୁ ନେବେ ବେଲେ। ଆଉ ଆଜିକା ବି ଏନ୍ତା ଶସ୍ତା ଶସ୍ତା ଦାମ ଅଫର ପ୍ରାଇସ୍‌ରେ ଆପଣମାନେ ଦେଖମା କେତେଟା କଲେକ୍ସନ୍। ତ କେନ୍ତା କଲେକ୍ସନ୍ ଅଛେ, କେନ୍ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆମର୍ ଦୁକାନଟା ହଉଛେ ସମ୍ବଲପୁର ବଡ଼ ବଜାର, ସମଲେଶ୍ୱରୀ ମନ୍ଦିର ପାଖେ। ସମଲେଶ୍ୱରୀ ମନ୍ଦିର ପାଖେ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ୍? ଆଜି ଆମେ ବିହାଘରିଆ କଲେକ୍ସନ୍ ମାନେ ବହୁତ ବଢ଼ିଆ ବଢ଼ିଆଟା ଆସିଯାଇଛେ। ପୁରା ଖାସ୍ ଖାସ୍ କଲେକ୍ସନ୍, ନୂଆ ନୂଆ। ଖାସ୍ କଲେକ୍ସନ୍ ମାନେ। ଆଉ ଚାଲୁନ୍ ଦେଖମା କେନ୍ତା କେନ୍ତାଟା ଅଛେ ଯେ। ଆମେ ଆଜି 500ରୁ ଷ୍ଟାର୍ଟ କର୍ମା। 500ରୁ ଆରମ୍ଭ କର୍ମା ଆଜକା। ଦେଖୁନ୍, ସୂତା ଖୁଲା ହଉଛେ, ଦେଖୁନ୍, ଇହାନି। ଏଟା ସବୁ ନୂଆ ଷ୍ଟକ୍ ମାନେ ଆସିଛେ। ନୂଆ ଷ୍ଟକ୍ ଆଇଛେ, ଦେଖୁନ୍, ମାତ୍ର 500 ଟଙ୍କାରେ ଆପଣ ନେଇପାରିବେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ୍। ତାରପରେ ଦେଖମା। ତାର କଲର ଅପସନ୍ ମାନେ ମୁଇଁ ଦେଖେଇ ଦଉଛେଁ। ସବୁ ଯେନ୍ଟା ନେବେ ଦେଖୁନ୍, 500 ଟଙ୍କା ଲେଖା। ଏଟା ଅନଲାଇନ୍ ବି ଅର୍ଡର ହେଇପାରବା, ବାକି ବହୁତ ଜାଗାରେ ଏଟା ଦେଖୁନ୍, 500 ବାଲା କଲେକ୍ସନ୍ ଅନଲାଇନ୍ ଅର୍ଡର ନାଇଁ ହୁଏ। ବାକି ଇନ ଅନଲାଇନ୍ ଅର୍ଡର ବି ହେଇଯିବା। ଦେଖୁନ୍, ଓନ୍ଲି 500। ସ୍କ୍ରିନଶଟ୍ କରୁନ୍, ତାଙ୍କର ନମ୍ବରରେ ଫଟୋ ପଠଉନ୍। ଇଟା ଆସବା, 700ରେ ଆସବା। 700 ଟଙ୍କା। ଏଦି ଶିପିଂ ଚାର୍ଜ ଲାଗବା ନି, ଯେ ଅନଲାଇନ୍? ହଁ, ଶିପିଂ ଚାର୍ଜ ମାନେ ରାସ୍ତା ଜାନିକରି ଲାଗବା। ଲାଗବା। ଏ 700 ଟଙ୍କା। ଦେଖୁନ୍, ଏ ସବୁ 700 ପଡ଼ବା। ଓନ୍ଲି 700ରେ ଦେଖୁନ୍, ଆପଣ ନେଇପାରବେ 700 ଟଙ୍କାରେ। ବହୁତ ହି ବଢ଼ିଆ ଲାଗବା ଦେଖୁନ୍, ମାତ୍ର 700 ଟଙ୍କା। ଇତାର ଯେତେ ପିସ୍ କହିଲେ ବି ଆମେ ଦେଇପାରମୁ। ଦେଇପାରବେ, ଦେଖୁନ୍। ଇଟା ମାତ୍ର ଆସବା 700 ଟଙ୍କା। 700 ଟଙ୍କାରେ। ଇଟା ବି 700 ଟଙ୍କାରେ ଆସବା। ଦୁଇ ପ୍ରକାରର ଅଛେ 700 ବାଲା। ବହୁତ ହି ବଢ଼ିଆ ଲାଗବା ଦେଖୁନ୍, ଦୁଇ ପ୍ରକାରର 700 ଟଙ୍କା ଲେଖା କଲେକ୍ସନ୍। ଇଟା ଆସବା 1100। 1100 ଟଙ୍କା ଦେଖୁନ୍, ସାଇନିଂ ବାଲା ଦେଖୁନ୍, ସପ୍ତା ଟାଇପ୍‌ର ଡିଜାଇନ୍ ଅଛେ, 1100 ଟଙ୍କାରେ ଆପଣ ନେଇପାରବେ। ଯଦି ବି ଯେନ୍ମାନେ ବୁକିଂ କରବାର୍ ଲାଗି ଚାହୁଁଛନ୍, ଭଲସେ ଦେଖି ନା ପାରଲେ ଫଟୋ ମାଗବେ, ପୁରା ଫଟୋ ବି ଆପଣଙ୍କୁ ମିଳିଯିବା। ଦେଖୁନ୍, ଆପଣ ପୁରା ମାର୍କେଟ ପ୍ରାଇସ୍ ନୁ କମ୍ପେୟାର କରି ଦେଖୁନ୍ କେତେ ଶସ୍ତା ପଡୁଛେ। 1100। 1100 ଟଙ୍କାରେ ଦେଖୁନ୍, ଏଟା ମିଳିଯାଉଛି। ଆଉ ଇଟା ଆସବା 1200ରେ ଆସବା। 1200 ଟଙ୍କାରେ ଦେଖୁନ୍ ଆସିଯିବା ଏ କଲେକ୍ସନ୍। ଦେଖୁନ୍, ତାର ବି କଲର ଅପସନ୍ ମାନେ ଅଛେ। ମାତ୍ର 1200 ଟଙ୍କାରେ। ମାତ୍ର 1200। ବହୁତ ବଢ଼ିଆ ଅଛି ଦେଖୁନ୍ କଲେକ୍ସନ୍, ମାତ୍ର 1200 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ଇଟା ଆସବା 1200। ଏଟା ବି ଦେଖୁନ୍, କେତେ ସାଇନିଂ ହଉଛି। ଏଟା ବି 1200ରେ ଆସବା। ଏଟା ବି ଦେଖୁନ୍ 1200। ମାତ୍ର 1200। ମାତ୍ର 1200 ଦେଖୁନ୍, ବାକି ନୁ ଦେଖୁନ୍ 1300-1400 ନୁ କମ୍ ନାଇଁ ହେନ, ଲେକିନ୍ ତାଙ୍କର ଦୁକାନରେ 1200 ଟଙ୍କାରେ ଦେଖୁନ୍ ମିଲି ଯାଉଛେ। ଇତାର ବି କଲର ଅପସନ୍ ମାନେ ଅଛେ। ମାତ୍ର 1200। ମାତ୍ର 1200 ଟଙ୍କା ଦେଖୁନ୍। ଅନଲାଇନ୍ ଅର୍ଡର କରିବା ପ୍ରୋସେସ୍ ବହୁତ ହି ଆସାନ। ଏଟା ଆସବା 1300। ଶାଢ଼ୀର ଫଟୋ ଉଠଉନ୍, ତାର 1300 ଆସବା। ଦିଆ ହେଇଛି, ଫଟୋ ପଠଉନ୍। ଏଟା ଦେଖୁନ୍, 1300 ଟଙ୍କାରେ ଏ ଆପଣ ଆସିକି ନେଇପାରବେ। ସମ୍ବଲପୁର ସମଲେଇ ପାଖେ ହିଁ ଅଛି ଦୁକାନ। ବ୍ଲାଉଜ ପିସ୍ ଥାଇକରି। ମାଛ ଧଡ଼ିରେ। ହଁ, ମାଛ ଧଡ଼ିରେ। ଏଟା ବି 1200ରେ ଆସବା। ଏଟା ଦେଖୁନ୍, ମାତ୍ର 1200 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ଏଟା ମାଛ ଧଡ଼ି, ବ୍ଲାଉଜ ପିସ୍ ବି ଅଛେ ଏଥିରେ। ମାତ୍ର 1200। ମାତ୍ର 1200 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। କେତେ ବଢ଼ିଆ କଲେକ୍ସନ୍ ଅଛେ ଦେଖୁନ୍। ଏଟା ଆସବା 1200। 1200 ଟଙ୍କା ଦେଖୁନ୍। ଇ କଲେକ୍ସନ୍ ମାନେ ସବୁ ବହୁତ ହି ଡିମାଣ୍ଡିଂ, ହାଇ କ୍ୱାଲିଟିର ଶାଢ଼ୀ। ଦେଖୁନ୍, ଏଟା ପୁତଲି ଶାଢ଼ୀ ହେ। ପୁତଲି ଡିଜାଇନ ଶାଢ଼ୀ। ପୁତଲି ଡିଜାଇନ। ଏଟା ମୁଇଁ ଗୁଟେ ପିସ୍ ଖୁଲିକରି ଦେଖେଇ ଦଉଛେଁ। ଦେଖୁନ୍। ଏଟା ଆଞ୍ଚଲଟା ବି ପୁତଲି ଡିଜାଇନରେ ଆସବା। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, ଏଟା ତାର ଫୁଲ ବଡି। ଫୁଲ ବଡି ଦେଖୁନ୍, ପୁତଲି ଡିଜାଇନ। ତାର କଲର ମାନେ ମୁଇଁ ଦେଖେଇ ଦଉଛେଁ। ଏଟା ଆସବା ମାତ୍ର 2200। 2200 ଟଙ୍କାରେ। ମାତ୍ର 2200ରେ ବ୍ଲାଉଜ ପିସ୍ ଥାଇକରି ଷ୍ଟାଣ୍ଡାର୍ଡ ବର୍ଡର, ମାତ୍ର 2200। ମାତ୍ର 2200 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍ ପୁତଲି ଡିଜାଇନର ଶାଢ଼ୀ। ଓନ୍ଲି 2200 ଦେଖୁନ୍, ମାତ୍ର 2200 ଟଙ୍କାରେ ଦେଖୁନ୍ ଆପଣ ନେଇ ପାରବେ। ସବୁ କଲର ମାନେ ଏଟା। ଯେନ୍ଟା ବି ଯାହାକେ ଭଲ୍ ଲାଗ୍ବା, ଟିକ୍ ଚିହ୍ନା ଦେଲେ ଆମେ ହେଟା ହିଁ ଦେବୁ। ପୁରା ଫଟୋଟା। ସବୁ କଲର ଇତାର ଅଛି। ଏଟା ଆସବା ମାତ୍ର 2200। 2200 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ସବୁ ନୂଆ ନୂଆ କଲେକ୍ସନ, ଜବରଦସ୍ତ କଲେକ୍ସନ, ନୂଆ ନୂଆ କଲର ସବୁ ଅପଡେଟ୍ ହେଇଯିବ। ତାରପରେ ଦେଖମା। ଇଟା ଦେଖୁନ୍। ଇଟା ଆସବା ମାତ୍ର 3000ରେ ଆସବା। 3000 ଟଙ୍କା ଦେଖୁନ୍, ଇଟା ଆଞ୍ଚଲ ଆଉ ବଡି ଦେଖୁନ୍। ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ଦେଖୁନ୍, ଇଟା ଷ୍ଟାର୍ଟ ହେଇଗଲା ମାତ୍ର 3000 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଇଟା ବି ଦେଖୁନ୍, ପୁରା ପାଟ ଲେଖେ କଲର ଅଛେ। ଇଟା ଦେଖୁନ୍, ଆଞ୍ଚଲ ବ୍ଲୁ କଲର ଅଛେ। ଦେଖୁନ୍, ଇଟା ଧଡ଼ି ଆଞ୍ଚଲଟା, ବଡି ଦେଖୁନ୍। ଇଟା ଆସବା 3400ରେ ଆସବା। ମାତ୍ର 3400 ଟଙ୍କାରେ। ମାତ୍ର 3400ରେ ଆସବା। ବହୁତ ହି ବଢ଼ିଆ ଅଛି ଦେଖୁନ୍, 3400 ଟଙ୍କାରେ। ତାରପରେ ଦେଖମା। ଇଟା ଦେଖୁନ୍, ସପ୍ଟା ଡିଜାଇନରେ ଆସବା। ଇଟା ଦେଖୁନ୍ ଆଞ୍ଚଲ। ଇଟା ବି ଆସବା ମାତ୍ର 3400ରେ। ଇଟା ବି ଦେଖୁନ୍, ମାତ୍ର 3400 ଟଙ୍କା। ଏକ ନମ୍ବର ଅଛି 3400 ଟଙ୍କାରେ। ଦେଖୁନ୍, ଇଟା ମଠାରେ ମେରୁନ୍ କଲର। ଇଟା ଦେଖୁନ୍ ଆଞ୍ଚଲ, ମଠାରେ ମେରୁନ୍। ମଠାରେ ମେରୁନ୍ ବହୁତ ବଢ଼ିଆ ଲାଗୁଛେ ଦେଖୁନ୍। କେତେ ସୁନ୍ଦର ଲାଗୁଛେ, ସପ୍ଟା ଡିଜାଇନ ବି ଆସିଯିବା। ଇଟା ଆସବା 2900ରେ ଆସବା। 2900 ଦେଖୁନ୍, ମାତ୍ର 2900 ଟଙ୍କାରେ। ଇଟା ଗୁଟେ ଦେଖୁନ୍, ପଦ୍ମ ଫୁଲ ମୟୂର ଡିଜାଇନରେ ଅଛେ, ହାତୀ ବି ଅଛେ। ଇଟା ଦେଖୁନ୍, ଇଟା ଆସବା 2900ରେ ଆସବା। ଇଟା ବି ଦେଖୁନ୍, ମାତ୍ର 2900 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ତାପରେ ଦେଖମା। ଇଟା ଦେଖୁନ୍, ଲାଇଟ୍ କଲରରେ ରେଡ୍ କଲରର କମ୍ବିନେସନ ଅଛେ। ଇଟା ବି 2900ରେ ଆସବା। ଇଟା ବି ମାତ୍ର 2900 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଜଲଦି ଜଲଦି ବୁକିଂ କରୁନ୍, ଯେନ୍ଟା ବି ପସନ୍ଦ ଲାଗୁଛେ, ଆପଣ ନେଇ ପାରବେ। ଇଟା ଆସବା ଡବଲ ମୟୂର ଡିଜାଇନରେ ଆସବା। ଇଥି କେନ୍ସିଥିରେ ବ୍ଲାଉଜ ପିସ୍ ନାଇନ। ଇତାର ବ୍ଲାଉଜ ପିସ୍ ମାନେ ଆମର ପାଖେ ମିଲି ବି ଯିବା। ଇଟା ଆସବା 3400ରେ ଆସବା। ଏକ ନମ୍ବର ଲାଗି ଦେଖୁନ୍, ମାତ୍ର 3400 ଟଙ୍କାରେ ଦେଖୁନ୍, ଇ ସୁନ୍ଦର ଶାଢ଼ୀ ଆପଣ ନେଇ ପାରବେ। ତାପରେ ଦେଖମା। ଇଟା ଗୁଟେ ଦେଖୁନ୍। Triple colour. Triple କଲରରେ ଆସବା। ହଁ। ଆଉ ଆଞ୍ଚଲ ବ୍ଲାକ୍ କଲର ଅଛେ। ଆଉ ବଡି। ଇଟା ବି 2900ରେ ଆସବା। ଇଟା ଦେଖୁନ୍, ମାତ୍ର 2900 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଏ ବଢ଼ିଆ ସୁନ୍ଦର କଲେକ୍ସନ। ଇଟା ଗୁଟେ ଦେଖୁନ୍, କମ୍ ଦାମରେ ଷ୍ଟାର ଡିଜାଇନ ଆସବା। କମ୍ ଦାମରେ ଷ୍ଟାର ଡିଜାଇନ। ଇଟା ଆସବା, ପରଭା ଡିଜାଇନ ବି ଆସବା। ଇଟା ଆସବା 3200ରେ ଆସବା। ମାତ୍ର 3200 ଟଙ୍କାରେ। କମ୍ କମ୍ ଦାମରେ ଦେଖୁନ୍, କେତେ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମାନେ ମିଲୁଛେ ଦେଖୁନ୍। ଇଟା ବି ଦେଖୁନ୍, ସବୁ ନୂଆ ଡିଜାଇନ ଆଇଛେ। ଆଉ ମାର୍କେଟ ପ୍ରାଇସ୍ ନୁ ଯେନ୍ତା କଲେ ବି ଗୁଟେ ଗୁଟେ ଶାଢ଼ୀରେ 400-500 ଟଙ୍କା କମ୍ ହିଁ ପାଇବେ। ଯେନ୍ ବିହାଘରିଆ ବଡୁଘରିଆ ଖୋଜୁଛନ୍, ବହୁତ ଫାଇଦା ରହେବା। ଇଟା ଆସବା 2900ରେ ଆସବା। ଇଟା ବି ଦେଖୁନ୍, ମାତ୍ର 2900 ଟଙ୍କା ଦେଖୁନ୍, 2900 ଟଙ୍କା। ଏଇଟା ଦେଖୁନ୍, ଡବଲ ବର୍ଡର। ଡବଲ ବର୍ଡର ଆସିଯିବା। ଇଟା ଆସବା 3300ରେ ଆସବା। 3300 ଟଙ୍କାରେ ଦେଖୁନ୍, ଆପଣମାନେ ଏଇଟା ନେଇ ପାରବେ। Double border. ଏଟା ଗୁଟେ ଗ୍ରୀନ କଲରରେ ରେଡ୍ କଲରର କମ୍ବିନେସନ ଅଛେ। ଇଟା ଆସବା। ଆଞ୍ଚଲ ଆଉ ବଡି। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇଟା ଆସବା 2800ରେ ଆସବା। ମାତ୍ର 2800 ଟଙ୍କା ଦେଖୁନ୍, ସୁନ୍ଦର ଶାଢ଼ୀ ନେଇ ପାରବେ 2800 ଟଙ୍କାରେ ଦେଖୁନ୍ ଆପଣମାନେ ଏଇଟା। ତାରପରେ ଦେଖମା, ଦେଖୁନ୍ ଆଞ୍ଚଲ। ଇଟା ଆସବା 3200ରେ ଆସବା। ଇଟା ବି ଦେଖୁନ୍, ମାତ୍ର 3200 ଟଙ୍କାରେ ଦେଖୁନ୍, ଏକ ନମ୍ବର ଲାଗି ଶାଢ଼ୀଟା ଦେଖୁନ୍, 3200 ଟଙ୍କାରେ ଦେଖୁନ୍, ଇ କ୍ୱାଲିଟି ଶାଢ଼ୀ ମାନେ ଆପଣମାନେ ନେଇ ପାରବେ। ଇଟା ଗୁଟେ ଦେଖୁନ୍, ରେଡ୍‌ରେ ବ୍ଲୁ କଲରର କମ୍ବିନେସନ ଅଛେ। ଇଟା ଆସବା ମାତ୍ର 3000ରେ ଆସବା। ଇଟା ବି ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍, ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ଆପଣମାନେ ନେଇ ପାରବେ। ସମ୍ବଲପୁରର ସବୁଠାରୁ ଶସ୍ତା ଦାମରେ ମିଳୁଥିବା ଶାଢ଼ୀ ଦୁକାନ ବିଚିତ୍ରା ହ୍ୟାଣ୍ଡଲୁମ୍। ଇଜାନୁ ଯେତ୍କି ଶସ୍ତା ମିଲବା, ବାକି କାହିଁ ଖୋଜବେ ବେଲେ ବି ଏତ୍କି ଶସ୍ତାରେ କାହିଁ ନା ପାନ୍। ଇଟା ଦେଖୁନ୍, ବଡି ସାରା ସପ୍ଟା ଆସବା। ଅରେଞ୍ଜ କଲର ଅଛେ ଇଟା। ଦେଖୁନ୍, ଆଚ୍ଛା। ଆଉ ଇଟା ଆଞ୍ଚଲ ଆସବା, ଏଥିରେ ବ୍ଲାଉଜ ପିସ୍ ବି ଅଛେ ଏଥିରେ। ଦେଖୁନ୍, ଇଟା ଆସବା ମାତ୍ର 3000ରେ ଆସବା। ବହୁତ ବଢ଼ିଆ। ଦେଖୁନ୍, ମାତ୍ର 3000 ଟଙ୍କାରେ ଏତ୍କି ସୁନ୍ଦର ଶାଢ଼ୀଟା ଆପଣ ନେଇ ପାରବେ। ତାର ଆର୍ ଗୁଟେ କଲର ଅଛେ, ମାଛ ଧଡ଼ି। ଇଟା ବି 3000ରେ ଆସବା। ଇଟା ବି 3000 ଟଙ୍କା। ଦେଖୁନ୍, ମାଛ ଧଡ଼ିରେ ଅଛେ। ଇଟା ଆସବା ଡବଲ ବର୍ଡର। ଇଟା ଦେଖୁନ୍, ଆଞ୍ଚଲ। ଇଟା ଆସବା 3000ରେ ଆସବା। ଇଟା ବି ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍, ସୁନ୍ଦର ସୁନ୍ଦର କଲେକ୍ସନ ଆପଣମାନେ ନେଇ ପାରବେ। ଆସବା। ତାରପରେ ଦେଖମା, ସାଇନିଂ ବାଲା ଶାଢ଼ୀ ଦେଖୁନ୍, ରେଡ୍। ରାମା ଗ୍ରୀନରେ ରେଡ୍, ହଁ, ରେଡ୍ କଲରର କମ୍ବିନେସନ ଅଛେ। ଏଟା ଦେଖୁନ୍, ଆଞ୍ଚଲ। ଇଟା ଆସବା 3200ରେ ଆସବା। ଆଉ ବଡି ଦେଖୁନ୍, ମାତ୍ର 3200 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା। ଇ ଡିଜାଇନଟା ବହୁତଟେ ବୁକିଂ ହଉଥିଲା। ଏଟା ବହୁତ ଦିନ ବାଦ ଆସିଛେ ଏଇ ଶାଢ଼ୀଟା। ଏଟା ଆସବା ମାତ୍ର 2600 ରେ ଆସବା। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, 2600 ଟଙ୍କାରେ ଦେଖୁନ୍। ଅରେଞ୍ଜ ରେ ମେରୁନ୍ କଲର ର କମ୍ବିନେସନ ଅଛେ। ଏଟା ବି ଦେଖୁନ୍। ବ୍ଲୁ ରେ ପର୍ପଲ କଲର ର କମ୍ବିନେସନ ଅଛେ। ଏ ଦେଖୁନ୍ ଆଁଚଲ। ଏଟା ଆସବା ମାତ୍ର 3000 ରେ ଆସବା। 3000 ଟଙ୍କାରେ ଦେଖୁନ୍, ବ୍ଲୁ ପର୍ପଲ କଲର କମ୍ବିନେସନ ର ଏକ ନମ୍ବର ଦିଶୁଥିବା ଶାଢ଼ୀ ମାନେ। ଏଟା ଦେଖୁନ୍, ପୁରା ସେ ଦାମକିଆ ଶାଢ଼ୀ ଯେନ୍ତା ଆସି 7-8 ହଜାର ଟଙ୍କା ଶାଢ଼ୀ। କେତେ ସୁନ୍ଦର ଲାଗୁଛେ ଦେଖୁନ୍। ହେନ୍ତା ଦିଶୁଛେ ଦେଖୁନ୍। କେତେ ମାତ୍ର 3000। 3000 ଟଙ୍କାରେ ଇ ଶାଢ଼ୀ। ମାତ୍ର 3000 ରେ କାମ ଦେଖୁନ୍ କେତେ ହେଇଛେ। ମୁଇଁ ସେଥିଲାଗି କହେସି ଦେଖୁନ୍, ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରର ସବୁଠାରୁ ଶସ୍ତା ମିଲୁଥିବା ସମ୍ବଲପୁରୀ ଶାଢ଼ୀ ଦୁକାନ। ଦେଖୁନ୍, ଇ ଶାଢ଼ୀ ଯଦି 3000 ମିଲବା, ଭାବୁନ୍ ଆପ୍ କେନ ମିଲବା କେନ୍ତି ଶସ୍ତାରେ। ତାରପରେ ଦେଖମା। ଏଟା ଦେଖୁନ୍, ବ୍ଲୁ ରେ ଏଟା ପିଙ୍କ କଲର ର କମ୍ବିନେସନ ଅଛେ। ଏଟା ଆସବା ମାତ୍ର 3000 ରେ ଆସବା। ଦେଖୁନ୍, ମାତ୍ର 3000 ରେ ବଜେଟ୍ ଫ୍ରେଣ୍ଡଲି ଶାଢ଼ୀ ମାନେ। ଦେଖୁନ୍, କେତେ ବଢ଼ିଆ ଗର୍ଜିୟସ୍ ଲାଗୁଛେ କଲେକ୍ସନଟା। ତାରପରେ ଦେଖୁନ୍। ଏଟା ବି ଗୁଟେ ଦେଖୁନ୍। ପୁରା 4-5 ହଜାର ରେ ବି ହେନ୍ତା ଶାଢ଼ୀ ନାଇଁ ମିଲେ। ନାଇଁ ମିଲେ। ମାତ୍ର 3000 ରେ ମିଲିଯିବା। ଦେଖୁନ୍, 3000 ଟଙ୍କାରେ ଇ ଜାଗାରେ ବୋଲି ମିଲୁଛେ, ନା ତ ଏତ୍କି ଶସ୍ତାରେ ଆପଣ କାଇଁ ଖୋଜବେ ବେଲେ ବି ନାଇଁ ପାନ୍। ତାରପରେ ଦେଖମା। ଇହାଦେ ଟିକେ ଆମେ ପେପର ବର୍ଡର ଦେଖମା। Paper border. କେତେ ସାଇନିଂ ଆଉଛେ ଦେଖୁନ୍ ଇଟା ବି। ଏଥିରେ ବ୍ଲାଉଜ ପିସ୍ ମାନେ ଆସିଯିବା। ଏଇଟା ଦେଖୁନ୍ ଆଁଚଲ। ଇଟା ଆସବା 3500 ରେ ଆସବା। ମାତ୍ର 3500, 3500 ଟଙ୍କାରେ ଦେଖୁନ୍ ଇ ସୁନ୍ଦର ଶାଢ଼ୀ। ତାରପରେ ଦେଖମା। ଇଟା ଗୋଟେ ଦେଖୁନ୍, କେତେ ଫିନିସିଂ କାମ ହେଇଛେ। ପେପର ବର୍ଡର ଦେଖୁନ୍, ଇ ଲେଭେଲର ଶାଢ଼ୀ ତ ମୁଇଁ ନୁହେଁ କାହିଁ ଦେଖେଁ ଦେନ୍। ଦେଖୁନ୍, ଷ୍ଟାର ସପ୍ଟାରେ ବି ଲାଇନ୍ ଟେ ପଲେଇ ଆସବା। ଆଁଚଲ ଟିକେ ଦେଖୁନ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆଚ୍ଛା। ଆର୍ ତାର ବଡି ବି ଦେଖୁନ୍, କେତେ ସୁନ୍ଦର ଫିନିସିଂ କାମ ବି ହେଇଛେ। ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି କ୍ୱାଲିଟି ଲାଗୁଛେ। ଦେଖୁନ୍, ଷ୍ଟାର ସପ୍ଟା ଥାଇକି ଦେଖୁନ୍, ଆପଣ ଟେରାକୋଟାର ଚକ୍ର ଥାଇକି। କଲର କମ୍ବିନେସନ ବି ଦେଖୁନ୍, ମୟୂର ବି। ପାଟ ଶାଢ଼ୀ ଲେଖା କାମ ହେଇଛେ ଦେଖୁନ୍। ଇଟା ଆସବା 4200 ରେ ଆସବା। ମାତ୍ର 4200 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, 4200 କିଛି ନୁହେଁ ସେ, ଯେ ବି ନେବେ ଜଲଦି ନେଇଯାଉନ୍, ନା ତ ଏ ଶାଢ଼ୀ ମିଲେ ହିଁ ନାଇଁ। ଦେଖୁନ୍, ଏତ୍କି କ୍ୱାଲିଟି ଦିଶୁଛେ ଶାଢ଼ୀଟା। ଇଟା ଗୋଟେ ଦେଖୁନ୍, ତାଜମହଲ ଡିଜାଇନ ରେ ଆସବା। ତାଜମହଲ ଡିଜାଇନ, ନର୍ତକୀ ଡିଜାଇନ। ଏଟା ଦେଖୁନ୍, ଆଚ୍ଛା। ଇଟା ଆସବା 4200 ରେ ଆସବା। ବଢ଼ିଆ। ଏଇଟା ବି ଦେଖୁନ୍, ମାତ୍ର 4200 ଟଙ୍କା। ପୁରା ୟୁନିକ୍ ଡିଜାଇନ ମାନେ ଅଛେ ଏଇଟା। ମାତ୍ର 4200 ରେ ମିଲିଯିବା। ବହୁତ ସୁନ୍ଦର ଅଛି ଦେଖୁନ୍, ମାତ୍ର 4200 ଟଙ୍କାରେ। ତାରପରେ ଦେଖମା, ଏଇଟା ବି ଗର୍ଜିୟସ୍ କଲେକ୍ସନ ଗୁଟେ। ଏ ଦେଖୁନ୍, ଆଚ୍ଛା। ଆଉ ଏଥିରେ ବ୍ଲାଉଜ ରେ ୱାର୍କ ବି ଅଛି। ବ୍ଲାଉଜ ପିସ୍ ଫେର୍ ୱାର୍କ। କେତେ ସୁନ୍ଦର ୱାର୍କ ଅଛି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍, ଆପଣ ନେଇ ପାରବେ। ବ୍ଲାଉଜ ପିସ୍ ୱାର୍କ ଥାଇ କରି ଏଟା ଦେଖୁନ୍, କେତେ କଲର କମ୍ବିନେସନ ବି ବହୁତ ବଢ଼ିଆ ଲାଗୁଛେ। ମାତ୍ର 4200 ରେ ମିଲିଯିବା। ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 4200 ଟଙ୍କା। ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, 4200 ଟଙ୍କା। ତାରପରେ ଦେଖୁନ୍ ଏଟା। ଏଟା ଦେଖୁନ୍, ବଡିଟା ପ୍ଲେନ୍ ଆସବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଥିରେ ବି ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ପେପର ବର୍ଡର ଥାନ୍ ଦେଖୁନ୍, କେନ୍ ଲେଭେଲର ମିଲୁଛେ, କେନ୍ କ୍ୱାଲିଟିର ମିଲୁଛେ। ଦେଖୁନ୍, ଆପଣମାନେ କାହିଁ ଦେଖି ନାଇଁ ଥିବେ, ଏତ୍କି ଶସ୍ତାରେ ବି ମିଲୁଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀ ମାନେ। ଇଟା ଆସବା, ଇଟା ବ୍ଲାକ୍ ନୁହେ, କ୍ୟାମେରାରେ ବ୍ଲାକ୍ ଲାଗବା, ଇଟା ବ୍ଲାକ୍ କଲର ନୁହେ। ଇଟା ଆସବା 4200 ରେ ଆସବା। ଏଟା ବି ଦେଖୁନ୍, ମାତ୍ର 4200 ଟଙ୍କାରେ ଆପଣମାନେ ଏ କଲେକ୍ସନ ନେଇ ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଦେଖମା। ଇଟା ଗୁଟେ ଦେଖୁନ୍, ପୁରା ପାଟ ବାଗି ସାଇନିଂ ଆସୁଛେ। ଏଟା ଲାଇଟ୍ କଲର ରେ କଫି କଲର ର କମ୍ବିନେସନ ଅଛେ। ଦେଖୁନ୍, ଆଚ୍ଛା। ଆଉ ବଡି ଦେଖୁନ୍, light colour, coffee colour combination ର। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପୁରା ସାଇନିଂ ଆସୁଛେ, ପାଟ ଧଡ଼ି ବି ଆସିଯିବା। ଇଟା ଆସବା 5300 ରେ ଆସବା। ମାତ୍ର 5300 ଟଙ୍କା। ଦେଖୁନ୍, ଏ ସୁନ୍ଦର ଶାଢ଼ୀ ଦେଖୁନ୍, 5300 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଆଉ ଇଟା ଗୁଟେ ଦେଖୁନ୍, ପୁରା ପାଟ ଶାଢ଼ୀରେ ଆସି। ଇ ବଡିର କାମଟା ପିଓର ପାଟରେ ଆସି। ପାଟ ମଡେଲ ର। ହଁ। ହେଲେ ଇଟା କଟନ ଏ। ଏ ଦେଖୁନ୍ ଆଁଚଲ। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, ପୁରା ପାଟ ଡିଜାଇନ ଏ। ଗ୍ଲେଜ ବି ଆସୁଛେ। ଇଟା ମାତ୍ର 6000 ରେ ଆସବା। ଦେଖୁନ୍, ମାତ୍ର 6000 ଟଙ୍କାରେ ଦେଖୁନ୍, ଆପଣମାନେ ଏଇ ସୁନ୍ଦର କଲେକ୍ସନ ନେଇ ପାରବେ। ଯେନ୍ମାନେ ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍, ନା ତ ଏ କଲେକ୍ସନ ମାନେ ନାଇଁ ପାନ୍। ଦେଖୁନ୍, ଟେରାକୋଟାର ଚକ୍ର ଥାଇ କରି ବଢ଼ିଆ କଲେକ୍ସନ ନେଇ ପାରବେ। ଇଟା ଗୁଟେ କୋଣାର୍କ ଡିଜାଇନ ରେ ଆସବା। ଏଟା ଦେଖୁନ୍, ଏଥିରେ ବି ବ୍ଲାଉଜ ପିସ୍ ମିଲିଯିବା। ଇଟା ଆସବା 4500 ରେ ଆସବା। 4500 ଟଙ୍କାରେ? ମାତ୍ର 4500 ରେ କୋଣାର୍କ ଡିଜାଇନ, କୋଣାର୍କ ଚକ, ନର୍ତ୍ତକୀ ସବୁ ଅଛେ। ସବୁ ଥାଇକି ଦେଖୁନ୍, ଆପଣ ଏଟା ନେଇ ପାରବେ। ଇଟା ଗୁଟେ ଦେଖୁନ୍, ଡାର୍କ କଫିରେ ଅଛେ। ଆଁଚଲ ଟିକେ ଦେଖୁନ୍, କେନ୍ତା ଫିନିସିଂ କାମ ହେଇଛେ ଇଏ। ଏଥିରେ ଇଟା ଆସବା 5500 ରେ ଆସିଯିବା। ଆଉ ବଡି ଦେଖୁନ୍, ମାତ୍ର 5500 ଟଙ୍କାରେ ଦେଖୁନ୍, ଏଇ ବଢ଼ିଆ ଶାଢ଼ୀ ନେଇ ପାରବେ 5500 ଟଙ୍କାରେ। ଆର୍ ଲେଟ୍ ନାଇଁ କରୁନ୍, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା ଡବଲ ବର୍ଡର। ଦେଖୁନ୍, ଇଟା ଡବଲ ବର୍ଡର। କେତେ ସାଇନିଂ ବି ଆସୁଛେ। ବହୁତ ହି ସାଇନିଂ ଆଉଛେ ଦେଖୁନ୍। ଇଟା ଆସବା ମାତ୍ର 6000ରେ ଆସବା। 6000 ଟଙ୍କାରେ ଦେଖୁନ୍, ନମ୍ବର 1 କ୍ୱାଲିଟି ବାଲା ଡବଲ ବର୍ଡର। ଆର୍ ଯେନ୍ ଶାଢ଼ୀ ଭଲସେ ଦେଖି ନା ପାରଲେ ପୁରା ଫଟୋ ମାଗବେ, ନାନୀ ସାଙ୍ଗେ ସାଙ୍ଗେ ପଠେଇ ଦେସନ୍। ଆର୍ ସାଙ୍ଗେ ସାଙ୍ଗେ କୁଇକ୍ ରିପ୍ଲାଏ ଦେସନ୍। ଆପଣ ବସ୍ ଥି ପଠଉନ୍ ବେଲେ ବି ଶାଢ଼ୀଟା ବସ୍‌ରେ ବି ପଠେଇ ଦେବେ। ଦେଖୁନ୍, ଇଟା ବି 6000ରେ ଆସବା। 6000 ଟଙ୍କାରେ ଦେଖୁନ୍, ଟେରାକୋଟାର ପରଭା ଡିଜାଇନ। ଇଟା ତାଜମହଲରେ ନର୍ତ୍ତକୀ। ଇଟା ବି 6000ରେ ଆସବା। ଏଟା ଦେଖୁନ୍, 6000 ଟଙ୍କାରେ ଡବଲ ବର୍ଡର ଦେଖୁନ୍, ଏକ ସେ ବଢ଼ କରି ଏକ କଲେକ୍ସନ। ରେଡ୍, ବ୍ଲୁ, କଫି ସବୁ କଲରରେ ଅଛେ ଆମର ପାଖେ। ଦେଖୁନ୍, ମାତ୍ର 6000। ମାତ୍ର 6000 ଟଙ୍କାର। ଇଟା ବି ଆସବା ମାତ୍ର 6000। ଏକ ନମ୍ବର ଲାଗୁଛେ ଦେଖୁନ୍, ମାତ୍ର 6000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ତାପରେ ଦେଖମା, ଏଇଟା ବି ଆସବା ଡବଲ ବର୍ଡର, କ୍ୱାଲିଟି ବାଲା ଡବଲ ବର୍ଡର, 6000 ଟଙ୍କାରେ। ତାପରେ ଦେଖମା। ଏଟା ରାମା ଗ୍ରୀନରେ ବ୍ଲୁ ଧଡ଼ି କଲର, ହଁ। ଏଟା ବି ମାତ୍ର 6000ରେ ଆସବା। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍, ମାତ୍ର 6000 ଟଙ୍କାରେ ଦେଖୁନ୍ ଆପଣ ନେଇ ପାରବେ। ଏକ ସେ ବଢ଼ କରି ଏକ କଲେକ୍ସନ, ପୁରା ଜବରଦସ୍ତ କଲେକ୍ସନ, ଡବଲ ବର୍ଡର ଦେଖୁନ୍। ଏଟା ବି 6000ରେ ଆସବା। 6000 ଟଙ୍କା ଦେଖୁନ୍, ବଢ଼ିଆ ଦିଶୁଛେ। ଏଇଟା ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଦେଖୁନ୍, ଡବଲ ବର୍ଡର। ଏଟା ବି 6000ରେ ଆସବା। ଏଇଟା ଦେଖୁନ୍, ମାତ୍ର 6000 ଟଙ୍କାରେ। ତାପରେ ଦେଖୁନ୍, ଏଇଟା ବି ଗୋଟେ ଡବଲ ବର୍ଡର। ଏଟା 6000ରେ ଆସବା। ଏଇଟା ବି ଦେଖୁନ୍, ମାତ୍ର 6000 ଟଙ୍କାରେ। 6000 ଟଙ୍କା ଦେଖୁନ୍, ଯେନ୍ ଶାଢ଼ୀ ମାତ୍ର 6000। ଡବଲ ବର୍ଡର ଦେଖୁନ୍, କ୍ୱାଲିଟି ବାଲା ଡବଲ ବର୍ଡର, ମାତ୍ର 6000 ଟଙ୍କାରେ ଆପଣ ନେଇ ପାରବେ। ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠାଉନ୍ ଆଉ ଅନଲାଇନ୍ ଅର୍ଡର କରୁନ୍। ତାପରେ ଦେଖମା କିଛିଟା ଗର୍ଜିୟସ୍ କଲେକ୍ସନ। ଏଇଟା ବି ଦେଖୁନ୍, ଡବଲ ବର୍ଡରର ରାମା ଗ୍ରୀନ କଲର ଅଛେ, ରେଡ୍ ଧଡ଼ି ଆଞ୍ଚଲ। ହଁ। କମ୍ବିନେସନ ବହୁତ ହି ସୁନ୍ଦର ଅଛେ। ଏଟା ବି 6000। ଏଇଟା ବି ଦେଖୁନ୍, ମାତ୍ର 6000 ଟଙ୍କା। ତାପରେ ଦେଖମା। ଦେଖୁନ୍, ଏଟା ଆଠଟା ବର୍ଡର ଆସବା। ଅର୍ଚନା ପାଢ଼ୀ ଯେନ୍ ପିନ୍ଧିଲେ, ହେଇ ଶାଢ଼ୀ ଦେଖୁନ୍, ହେଇ ଡିଜାଇନ। ହେଇ କଲର କମ୍ବିନେସନ ସେମ୍ ପୁରା ଅଛେ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ଆଠ ଧଡ଼ି ବାଲା। ଆଠ ଧଡ଼ି ବାଲା ଏଟା। ମାତ୍ର 7000। ମାତ୍ର 7000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଏଟା ଗୁଟେ, ଆଠଟା ବର୍ଡର ବାଲା ଆଉ ବି କଲର ମାନେ ଅଛେ, ଆମେ ଖାଲି ଗୁଟେ ପିସ୍ ଦେଖେଇ ଦଉଛୁଁ। ଆଉ ଏଟା ଦେଖୁନ୍, ନବକୋଠିରେ ତାର ବର୍ଡର ଦେଖୁନ୍, ଷ୍ଟାର ବର୍ଡର। ଷ୍ଟାର ବର୍ଡର ଆସବା। ଦେଖୁନ୍। ଏଟା ଆଞ୍ଚଲ। ଆଉ ବଡି ଦେଖୁନ୍, ନବକୋଠିର। ଦେଖୁନ୍, ପୁରା ୟୁନିକ୍ ବର୍ଡରଟେ ଅଛେ। ୟୁନିକ୍ ପିସ୍‌ଟେ ଏଟା। ହଁ, ପୁରା ଖାଲି ବର୍ଡରଟା ଖାଲି ଷ୍ଟାର ଅଛେ। ଏଟା ନବକୋଠି ଡିଜାଇନରେ ଆସବା। ଏଟା ଗୁଟେ ଦେଖୁନ୍, ଛଅଟା କୋଠି ଆସବା। ଡବଲ ସପ୍ଟାରେ ଅଛେ। ଡବଲ ସପ୍ଟା। Double border. ଏଥିରେ ଆଞ୍ଚଲରେ ବି ସପ୍ଟା ଆସବା ଦେଖୁନ୍। ଦେଖୁନ୍ ଆଞ୍ଚଲ। ଆର ତାର ବ୍ଲାଉଜ ପିସ୍‌ରେ ବି ସପ୍ଟା ଆସବା। ବ୍ଲାଉଜ ପିସ୍ ୱାର୍କରେ ବି ସପ୍ଟା ଆସିଯିବା। ଏଟା ଆସବା ମାତ୍ର 6500ରେ ଆସବା। ବହୁତ ହି ସୁନ୍ଦର ଅଛେ ଦେଖୁନ୍, 6500ରେ। ମାତ୍ର 6500। ଡବଲ ସପ୍ଟା ଶାଢ଼ୀ ଦେଖୁନ୍, ଡବଲ ବର୍ଡର। ଡବଲ ସପ୍ଟା, ଡବଲ ବର୍ଡର, ବ୍ଲାଉଜ ପିସ୍‌ରେ ବି ସପ୍ଟା, ସବୁଥିରେ। ସପ୍ଟା ଥାଇକରି 6500ରେ ବେଲେ ପୁରା ଶସ୍ତା। ସେଥିର୍ଲାଗି କହେସି ସମ୍ବଲପୁରର ସବୁଠାନୁ ଶସ୍ତା ଦାମରେ ମିଳୁଥିବା ଶାଢ଼ୀ ଦୁକାନ। ତାର ଦେଖୁନ୍, ଛଅ ଧଡ଼ି ବାଲା ସିଙ୍ଗଲ ସପ୍ଟା, ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍ କେତେ ସାଇନିଂ ଆସୁଛେ। ଏଟା ଆସବା ସିଙ୍ଗଲ ସପ୍ଟା, ଛଅଟା ବର୍ଡର, ମାତ୍ର 7000। ବହୁତ ହି ବଢ଼ିଆ ଅଛେ ଦେଖୁନ୍, ମାତ୍ର 7000 କହିଲେ ନାଇଁ? ହଁ। 7000 ଟଙ୍କାରେ ଦେଖୁନ୍ ଆପଣ ନେଇ ପାରବେ। ଏଟା ଦେଖୁନ୍, ତଲେ ଉପରେ ସପ୍ଟା ଆସବା। ଆଉ ଏଟା ମାଛ ଧଡ଼ି। କେତେ ସାଇନିଂ ବି ଆସୁଛେ। ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଡବଲ ସପ୍ଟା ଅଛେ ଦେଖୁନ୍। ଡବଲ ସପ୍ଟା, ତଲେ ଉପରେ ସପ୍ଟା, ସିଙ୍ଗଲ ବର୍ଡର ଆସବା, ମାଛ ବର୍ଡର। ଏଟା ଆସବା ମାତ୍ର 7000ରେ ଆସବା। ବହୁତ ହି ବଢ଼ିଆ ଅଛେ ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍ ଆପଣ ଏଟା ନେଇ ପାରବେ। କେତେ ସୁନ୍ଦର ଲାଗୁଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତାରପରେ ଏଟା ଗୁଟେ ଦେଖୁନ୍, ବଡିଟା ତାର ପ୍ଲେନ୍ ଆସବା। ଛଅ ଧଡ଼ିରେ। ଛଅଟା ଧଡ଼ି ଆସବା ଦେଖୁନ୍। ଦେଖୁନ୍। ଆଉ ତାର ବ୍ଲାଉଜରେ ୱାର୍କ ବି ଅଛି। ବ୍ଲାଉଜ ପିସ୍‌ରେ ୱାର୍କ ଆସବା। ଏଟା ଆସବା 6500ରେ ଆସବା। ମାତ୍ର? ମାତ୍ର 6500ରେ ରାମା ଗ୍ରୀନ କଲରରେ ଏଟା ମିଲିଯିବା। ଛଅ ଧଡ଼ି ବାଲା ଦେଖୁନ୍, ମାତ୍ର 6500ରେ ରାମା ଗ୍ରୀନ କଲରରେ ଦେଖୁନ୍, ଆପଣ ଏଟା ନେଇ ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଆଉ ସମ୍ବଲପୁର ସମଲେଇ ମନ୍ଦିର ପାଖେ ହିଁ ତାଙ୍କର ଦୁକାନ ଅଛି, ଆପଣମାନେ ଭିଜିଟ୍ କରି ତାଙ୍କର ଦୁକାନ ବି ନେଇ ପାରବେ, ଆଉ ଶାଢ଼ୀ ମାନେ ଅନଲାଇନ୍ ବି ମଗେଇ ପାରବେ। ଏଟା ଆଠଟା ବର୍ଡର ବାଲା। ଫେର୍ ଗୁଟେ ଆସିଗଲା। ଏଟା ବି 7000ରେ ଆସବା। 7000 ଟଙ୍କାରେ। ଏଟା ଗୁଟେ ଦେଖୁନ୍, ପୁରା ପାଟର ଗ୍ଲେଜ୍ ଆସୁଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାଛ ଧଡ଼ି। ଆର୍ ବର୍ଡର ମଝିରେ ବି ବାନ୍ଧ କାମ ହେଇଛେ। ତାର ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ଦେଖୁନ୍, ମାତ୍ର 7000ରେ ଆସବା। କେତେ ଗ୍ଲେଜ୍ ଆସୁଛେ ଦେଖୁନ୍। ପାଟ ଡିଜାଇନ, ଫ୍ୟାନ୍ସି ପାଟ ଡିଜାଇନ ଅଛେ। ପାଟ ଡିଜାଇନରେ ଆସବା। ମାତ୍ର 7000ରେ ଆସବା। 7000 ଟଙ୍କା। ସବୁ ନୂଆ ନୂଆ ଡିଜାଇନର କଲେକ୍ସନ ଦେଖୁନ୍, ଆପଣ ଏଟା ଯେନ୍ସି ଜାନୁ ଦେଖୁନ୍, ଅନଲାଇନ୍ ମଗେଇ ପାରବେ, ଆପଣଙ୍କର ଘର ଯାକ ଆରାମସେ ପହଞ୍ଚିବା। ସବୁଥିରେ ପୁରା ବେଷ୍ଟ କ୍ୱାଲିଟି, କଲର ଗ୍ୟାରେଣ୍ଟି, ସୂତା ଗ୍ୟାରେଣ୍ଟି, ସବୁଥିରେ ଗ୍ୟାରେଣ୍ଟି ବାଲା ଶାଢ଼ୀ ମାନେ। ଏଟା ଦେଖୁନ୍, ଆଞ୍ଚଲ, ବ୍ଲାଉଜ ପିସ୍। କେତେ ଫିନିସିଂ କାମ ବି ହେଇଛେ ଦେଖୁନ୍, କେନ୍ସିଟା ଚଲକା ମଲକା ନାଇଁନ। ବହୁତ ଫାଇନ୍ କାମ ହେଇଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ କୋଣାର୍କ ଡିଜାଇନ ରେ। ଏଟା ଆସବା ମାତ୍ର 7000 ରେ ଆସବା। ବହୁତ ହି ବଢ଼ିଆ ଅଛି। ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍, ଆପଣ ଏଟା ନେଇ ପାରବେ। ତାପରେ ଦେଖମା, ଛଅ ଧଡ଼ିରେ ଅଛେ, ଟେରାକୋଟାର ଚକ୍ର ଡିଜାଇନ ଅଛେ। ଏଟା ପୁରା ୟୁନିକ୍ ଡିଜାଇନ ଟି ଅଛେ। ଏଇଟା ଦେଖୁନ୍, ଆଞ୍ଚଲ ଦେଖୁନ୍, ହାତୀର ଡିଜାଇନ। ଆଉ ଏଇଟା ଆସବା ଟେରାକୋଟାର ଚକ୍ର ଡିଜାଇନ ଅଛେ, ଏକ ନମ୍ବର ଦିଶୁଛେ। 7000 ରେ ଆସବା। ଏତ୍କି ବଡ଼ ଶାଢ଼ୀ ବି ଦେଖୁନ୍, 7-7 ହଜାରରେ ମିଲୁଛେ। ହୋଲସେଲ ଦାମ ବୋଲି ଦେଖୁନ୍, ଏତ୍କି ଶସ୍ତାରେ ପଡୁଛେ ଆପଣମାନେ। ଏତ୍କି ଶସ୍ତାରେ ଆପଣ କାଇଁ ଖୁଜବେ ବେଲେ ବି ନା। ଏଟା ବି ଆଠ ଧଡ଼ି ବାଲା ଗୁଟେ ନୂଆ ହିସାବର ଅପଡେଟେଡ କଲେକ୍ସନ ଏଟା ଅଛେ। ଦେଖୁନ୍, ତାର ବର୍ଡର ପୁରା ୟୁନିକ୍ ୟୁନିକ୍ ବର୍ଡର ଅଛେ। ଏ ଦେଖୁନ୍ ଆଞ୍ଚଲ। ଇଟା ଆସବା, 7000 ରେ ଆସବା। ଏଟା ବି ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍, ଆପଣ ଏଟା ମଗେଇ ପାରବେ। ତାପରେ ଦେଖମା। ଇଟା ସିଙ୍ଗଲ ସପ୍ତା ଆସବା, ଛଅଟା ବର୍ଡର। ଇଟା ବି ଆସବା ମାତ୍ର 7000 ରେ ଆସବା। ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ତାପରେ ଦେଖୁନ୍। ଇଟା ଅଛେ ମହୁଲ ବେଟା। ମହୁଲ ବେଟା। ମହୁଲ ବେଟା ଅଛେ ଇଟା। ମହୁଲ ବେଟା ସମ୍ବଲପୁରୀ ଶାଢ଼ୀ। ସମ୍ବଲପୁରୀ ଶାଢ଼ୀରେ ଆସବା, ଇଟା କଟନ। କଟନ। ଦେଖୁନ୍ ଆଞ୍ଚଲ। ତାର ବ୍ଲାଉଜ ରେ ୱାର୍କ ବି ଅଛେ। ବ୍ଲାଉଜ ପିସ୍ ୱାର୍କ ଆସିବା। ଇଟା ଆସବା 7500 ରେ ଆସବା। ମାତ୍ର 7500 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥିଲା। କଲର କମ୍ବିନେସନ ବି ଦେଖୁନ୍, ବଢ଼ିଆ ଲାଗୁଛେ, ପୁରା ୟୁନିକ୍ କଲର ଅଛେ, ରେଡ୍ ନୁହେଁ କି ମେରୁନ୍ ନୁହେଁ। ମହୁଲ ବେଟା ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆପଣ ନେଇ ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଦେଖମା, ଆପଣମାନେ ଦେଖୁଛନ୍ ସମ୍ବଲପୁରୀ ଶାଢ଼ୀର ବେଷ୍ଟ କଲେକ୍ସନ ଆଜିକା। ତାରପରେ ଦେଖମା, ଏଟା ଗୋଟେ ଅଛି ଷ୍ଟାର ସପ୍ତା। ଷ୍ଟାର, ସିଙ୍ଗଲ ଷ୍ଟାର ଆସବା। ଏଇ ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଅଛି। ଇଟା ଆସବା ମାତ୍ର 8000 ରେ ଆସବା। 8000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ତାପରେ ଦେଖମା। ଇଟା ଆସବା ଡବଲ ଷ୍ଟାର। ଡବଲ ଷ୍ଟାର ସପ୍ତା ଦେଖୁନ୍, ନୂଆ ଡିଜାଇନ ରେ ଅଛେ। ପୁରା ନୂଆ ଡିଜାଇନ, ନୂଆ କଲର ବି ଅଛେ। ଗ୍ରୀନ ରେ କଫି କଲର ର କମ୍ବିନେସନ ଅଛେ। ଚલો ଏବେ ଡବଲ ଷ୍ଟାର। ଇଟା ବ୍ଲାଉଜ ୱାର୍କ ରେ ବି ଷ୍ଟାର ଆସବା। ଡବଲ ଷ୍ଟାର ସପ୍ତା ଏଟା ଦେଖୁନ୍। ୱାର୍କ ଥାଇ କରି। ଏଟା ନମ୍ବର 1 କ୍ୱାଲିଟି ବାଲା ଷ୍ଟାର ସପ୍ତା ଶାଢ଼ୀ। ହଁ। ଆଉ ଇତାର ରେଟ୍ ଟା ଆମେ ଭିଡିଓ ରେ ନାଇଁ କହୁଁ। ବାକି ଫୋନ କରିକି ପଚରି ଫୋନ କରିକି ପଚରାଲେ ଆମେ କହିଦେବୁ। ଜଲଦି ବୁକିଂ କରବେ, ନା ତ ଭିଡିଓ ଛାଡ଼ଲେ କି ଘଣ୍ଟେ 2 ଘଣ୍ଟା ଭିତରେ ସବୁ ସରି ଯାସି ଷ୍ଟାର ସପ୍ତା ମାନେ। ଏଟା ଦେଖୁନ୍, ହାତୀ ସବାରି। ହାତୀ ସବାରି ଦେଖୁନ୍, ପୁରା ସିମେଣ୍ଟ କଲର ଟାଇପ ର ଅଛେ। କଲର ବି ପୁରା ବହୁତ ବଢ଼ିଆ ଲାଗୁଛେ। ଗ୍ରେ କଲର ଟାଇପ ର ଏଟା ଅଛେ। ଏଟା ଦେଖୁନ୍, ଆମ୍ ଗଛ ଡିଜାଇନ। ଆମ୍ ଗଛ ଡିଜାଇନ ରେ ଅଛେ ଆଞ୍ଚଲଟା। ଆଉ ବଡି ରେ ବି ଦେଖୁନ୍। ଏଟା ଆସବା ମାତ୍ର 8000 ରେ ଆସବା, ମାଛ ବର୍ଡର। ମାଛ ବର୍ଡର ଦେଖୁନ୍, ମାତ୍ର 8000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଏଟା ଦେଖୁନ୍, ମିଲନ ସପ୍ତା ଆସବା। ମିଲନ ସପ୍ତାରେ ଅଛେ ଦେଖୁନ୍, ଏଟା ବି ପୁରା ନୂଆ। ପୁରା ୟୁନିକ୍ ଦେଖୁନ୍, ପୁରା ନ୍ୟୁ ଅଛେ। ଏଟା ହେଲା ପୁରା। ଆଉ ବର୍ଡର ବି ଦେଖୁନ୍, କେତେ ୟୁନିକ୍ ବର୍ଡର ଅଛେ। କାମ ବି କେତେ ବଢ଼ିଆ ହେଇଛେ ଦେଖୁନ୍। ଏଟା ଆସବା 9000 ରେ ଆସବା। ବହୁତ ସୁନ୍ଦର ଅଛେ ଦେଖୁନ୍, 9000 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ନେଇ ପାରବେ, ଆନିମଲ ପ୍ୟାଟର୍ନ ର ଥାଇ କରି। ତାପରେ ଦେଖମା। ଏଟା ଗୋଟେ ଦେଖୁନ୍। ଟ୍ରିପଲ ଷ୍ଟାର ସପ୍ତା। ବକ୍ସ ଡିଜାଇନ ରେ ଆସବା। ବକ୍ସ ଡିଜାଇନ ଥାଇକରି ଷ୍ଟାର ସପ୍ତା ଅଛେ। ଏ ଦେଖୁନ୍, ଆଞ୍ଚଲଟା ଦେଖୁନ୍, ଶ୍ରୀ ଯନ୍ତ୍ର ଡିଜାଇନ ଅଛେ। ତାର ବ୍ଲାଉଜ ପିସ୍ ନାଇନ। ଏଟା ଆସବା 7500 ରେ ଆସବା। ମାତ୍ର 7500 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଇ ବଢ଼ିଆ କଲେକ୍ସନ। ଏଟା ଗୋଟେ ମିଲନ ଡିଜାଇନ ଦେଖୁନ୍, କୋଣାର୍କ ଡିଜାଇନ ରେ ଆସବା। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ଦେଖୁନ୍, ପୁରା ନର୍ତ୍ତକୀ ଡିଜାଇନ ରେ ଅଛେ। ଆଉ ବଡି ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନ ଆଉ ଚକ୍ର ଡିଜାଇନ ଥାଇକି ଦେଖୁନ୍, କେନ୍ ହିସାବର କାମ ହେଇଛେ, କେନ୍ ଲେଭେଲର କାମ ହେଇଛେ, ଦେଖୁନ୍ ଆପଣ ନେଇ ପାରବେ। ଏଟା ଆସବା 9000 ରେ ଆସବା। ମାତ୍ର 9000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ତାପରେ ଦେଖମା। ଆମେ ଇହାଦେ ଟିକେ ଟିସୁ ଦେଖମା। କଟନ ଫୁଲ ଟିସୁ। ହଁ, କଟନ ରେ ଫୁଲ ଟିସୁ। ଜଲଦି ଜଲଦି ଟିକେ ଦେଖମା, ଟାଇମ ବହୁତ ହେଇଗଲାନ, ବହୁତ ହି ଲମ୍ବା ହେଇଗଲେ ଭିଡିଓ ବୋର ହେଇଯାସନ୍। ଦେଖୁନ୍, କଟନ ଫୁଲ ଟିସୁ ଚଉଡ଼ା ଧଡ଼ିରେ ଅଛେ। ଏଟା ଷ୍ଟାଣ୍ଡାର୍ଡ ବର୍ଡର ରେ ଆସବା। ଏ ଦେଖୁନ୍ ଆଞ୍ଚଲ। ଏଟା ଆସବା 10,000 ରେ ଆସବା। ଆଉ ବଢିଆ, ମାତ୍ର 10,000 ଟଙ୍କାରେ। ମାତ୍ର 10,000 ରେ ଫୁଲ ଟିସୁ, କଟନ ଟିସୁ ଅଛେ। କଟନ ଫୁଲ ଟିସୁ ଦେଖୁନ୍, ମାର୍କେଟ ଏଟା ଦେଖୁନ୍ 12-13 ହଜାର, 14,000 ଯାକ ଚାଲି ଦେଖୁନ୍, ତାଙ୍କନୁ ମାତ୍ର 10,000 ଟଙ୍କାରେ ମିଲୁଛେ। Offer price. ଏଇଟା ବି ଦେଖୁନ୍, ଗୋଟେ ୟୁନିକ୍ ପିସ୍ ଟେ, ୟୁନିକ୍ ଧଡ଼ିରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଏଟା ବି ଆସବା 10,000 ରେ ଆସବା। ଏଇଟା ବି ଦେଖୁନ୍, ମାତ୍ର 10,000 ଟଙ୍କାରେ ଆପଣ ନେଇ ପାରବେ। ଏଟା ଆସବା ରାମା ଗ୍ରୀନ ରେ, ଏଟା ଡବଲ ବର୍ଡର। ରାମା ଗ୍ରୀନ ରେ ଏଟା ରେଡ୍ କଲର ର କମ୍ବିନେସନ ଅଛେ। ଏ ଦେଖୁନ୍ ଆଞ୍ଚଲ। ଇଟା ବି ଆସବା ମାତ୍ର 10,000ରେ ଆସବା। ମାତ୍ର 10,000 ଟଙ୍କାରେ। ଏଇଟା ବି ଦେଖୁନ୍, ଡବଲ ବର୍ଡର। ଡବଲ ବର୍ଡର, ଇଟା ବି ଆସବା 10,000ରେ ଆସବା। ଇଟା ତାଜମହଲ ଡିଜାଇନରେ ଆସବା, ଅରେଞ୍ଜରେ ବ୍ଲୁ କଲର। ହଁ। ଇଟା ବି 10,000ରେ ଆସବା। ଏଇଟା ବି ଦେଖୁନ୍, ମାତ୍ର 10,000 ଟଙ୍କାରେ। ତାପରେ ଦେଖମା। ଇଟା ଆସବା ନବକୋଠିରେ ଷ୍ଟାଣ୍ଡାର୍ଡ ବର୍ଡର। ଫୁଲ ଟିସୁ, କଟନ ଟିସୁ। ଫୁଲ କଟନ ଟିସୁ ଦେଖୁନ୍, ଏଇଟା ଫେର୍ ଆଞ୍ଚଲଟା ଦେଖୁନ୍, କିଛି ନା ପ୍ରକାର ଅଛି, ବ୍ଲାଉଜ ପିସ୍ ୱାର୍କ। ବ୍ଲାଉଜରେ ୱାର୍କ ବି ଅଛେ। କଟନ ଫୁଲ ଟିସୁ ଦେଖୁନ୍, ଆପଣମାନେ ନେଇପାରବେ। ଇଟା ଆସବା 13,500ରେ ଆସବା। ମାତ୍ର 13,500 ଟଙ୍କାରେ ଦେଖୁନ୍, ଇ ସୁନ୍ଦର କଲେକ୍ସନ ନେଇପାରବେ। କଲେକ୍ସନ ବହୁତ ହି ଥିଲା ଆଜିର ଭିଡ଼ିଓରେ, ବହୁତ ହି ସାରା ଭେରାଇଟି ଥିଲା, ଆପଣମାନେ ଯେନ୍ଟା ଦେଖିକି ବହୁତ ହି ପସନ୍ଦ କରିଥିବେ। ଆଉ ଏଇ ଭିତରୁ ଯେନ୍ଟା ପସନ୍ଦ ଲାଗୁଛେ, ଆପଣ ଅନଲାଇନ୍ ବି ମଗେଇ ପାରବେ ୟା ତାଙ୍କର ଦୁକାନକେ ଆସିକରି ନେଇପାରବେ। ତ ଆଜିର ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରୁନ୍, ଭଲ ଲାଗଲେ ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓ ଏଣ୍ଡ କରୁନ୍, ଫିର୍ ନେକ୍ସଟ ଭିଡ଼ିଓ। ଜୟ ମା ସମଲେଇ। ଜୁହାର।